Friend, welcome back to my mini vlog. ଆମେ ଯାଇଥିଲୁ ମୋର୍ ମାମୁଁ ଝିଅ ଭଉଣୀ ଘରକେ। ରାସ୍ତାରେ ଯାଉ ଯାଉ ଦେଖା ପାଇଲି ଗୁଟେ ବହୁତ ସୁନ୍ଦର ବ୍ରିଜ୍। ବ୍ରିଜ୍ ଦେଖିକିନା ଇଚ୍ଛା ହେଲା ସବକେ ଫଟୋ ସୁଟ୍ କରବାର୍ ଲାଗି, ତ ଆରମ୍ଭ ହେଇଗଲା ଆମର ଫଟୋ ଭିଡ଼ିଓ ସୁଟ୍। ଏଇଟା ଦେଖନ୍, ଏଇଟା ହେଲେ ଆକାଶ ଭାଇ, ଆର୍ ଏଇଟା ହେଲେ ଆମ ଗାଁରେ ପଢ଼େଇସନ୍ ସେ ଦିଦି ମାନେ। ଏଇଟା ହେଲେ ମୋର୍ ସାନ ମାଇ, ଏଇଟା ହେଲେ ମୋର୍ ମା। ଆମେ ସମସ୍ତେ ମିଶିକିନା ଯାଇଥିଲୁ ମାମୁର୍ ଗାଡ଼ିରେ। ଫଟୋ ସୁଟ୍ ସରିଲା ପରେ ଫେର୍ ଚାଲଲୁ ଆମେ ଆମର୍ ରାସ୍ତାରେ। ମୋର୍ ଭଉଣୀ ଘରକେ ପହଞ୍ଚିଲା ବେଲେ ମୋର୍ ଭଉଣୀ ବନେଇଥିଲା ଭାତ ସାଙ୍ଗେ ବହୁତ ଟେଷ୍ଟି ଟେଷ୍ଟି ଆଇଟମ୍। ତ ପେଟ୍ ପୂଜା କରିଦେଇକିନା ଫେର୍ ବାହାରିଲୁ ଆମେ ବୁଲି। ଇଟା ଆସିଛୁ ଆମେ ଗୁଟେ ଡ୍ୟାମ୍ ବୁଲି। ଡ୍ୟାମ୍ର ଉପରେ ଅଛି ଭୋଲା ବାବାଙ୍କର ମନ୍ଦିର, ତ ଭୋଲା ବାବାଙ୍କର ଦର୍ଶନ ବି ହେଇଗଲା। ବୁଲାବୁଲି ସରିଲା ପରେ ଫେର୍ ଆରମ୍ଭ ହେଇଗଲା ଆମର ଫଟୋ ସୁଟ୍। ଫଟୋ ସୁଟ୍ରେ ତ କମି ନାଇଁ ହେବାର ଅଛି। ତାପରେ ଆମେ ବହୁତ ମଜା କଲୁ, ଏନ୍ଜୟ କଲୁ, ବହୁତ ଭଲ୍ ଲାଗଲା। ଆଶା କରୁଛେ ଆପଣମାନକେ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା।